ହ୍ୟାଲୋ ଫ୍ରେଣ୍ଡସ୍, ଆଉ ଗୁଟେ ମୋର୍ ନୂଆ ଭିଡିଓକେ ଆପଣମାନଙ୍କୁ ସ୍ୱାଗତ। ଦେଖୁନ୍, ଆଜି ମୁଇଁ ବନଉଛେଁ ଆମ୍ବିଳ। ଇଟା ବାଇଗନ୍, ମାଖନ୍, ମୂଲା, ସାରୁ ସବୁକେ ଭାଜି ସିଝେଇ ଦେଇଛେଁ। ଏଥିରେ ମିର୍ଚା ଗୁଣ୍ଡ ଦେମା, ହଲ୍ଦି ଗୁଣ୍ଡ ଦେମା ଆଉ ନୁନ୍ ଦେଇଦେମା। ଏସବୁକେ ଢାପିଦେମା, ଭଲସେ ସିଝିଯିବା। ଦେଖୁନ୍, ଇଆଡ଼େ ମୁଇଁ ଭେଣ୍ଡିକେ ଟିକେ ଭାଜିଦେମି ଆଉ ଦେମି। ଦେଖୁନ୍, ଏଟା ସିଝିଗଲା, ଏଥି କର୍ଡି ଟିକେ ଦେଇଦେମା। ଭେଣ୍ଡିକେ ଟିକେ ଭାଜି କରି ଦେଲେ ଭଲ୍ ହେସି, ନାହେଲେ ତାର୍ ଘେଙ୍ଗଲିଆ ଅଂଶ ଲାଗି ଭଲ୍ ନାଇଁ ହୁଏ। ଅଧା କଞ୍ଚା ବି ପକେଇ ଦେସନ୍, ଲେକିନ୍ ମୁଇଁ ଟିକେ ଭାଜି ଦେଇଛେଁ। ଏଟାକେ ଅଲଗେଇ ଦେମା। ଇହାଦେ ଏଥିର୍ଲାଗି ଟମାଟର୍ ଟିକେ ବି ସନ୍ତଲି ଦେମା। ଟମାଟର୍କେ ଟିକେ ସନ୍ତଲି କରି ପକାମା। ଦେଖୁନ୍, ଏଟା ଚାଉଲ୍ ବଟା, ଇଟାକେ ଟିକେ ଗୁଲି କରି ଦେମା, ଗାଢ଼ା ହେବା ବୋଲି। ଭଲ୍ କରି ଟିକେ ଗୁଲି ଦେମି, ଏଟାକେ ଦେଇଦେମି। ଏଥି ମୁଇଁ ଦେମି ଦହି। ଦହିକେ ଟିକେ ଗ୍ରାଇଣ୍ଡର୍ରେ ଟିକେ ବାଟି ଦେଇଛେଁ, ନାହେଲେ ଫାଟି ଯାଏସି। ଦେଖୁନ୍, ଟମାଟର୍ ଦେଇଦେମା ଏଥି। ଟମାଟର୍ ଭଲସେ ମିଶେଇଦେମା। ଚାଉଲ୍ ବଟା ଦେଇଦେମା, ଦହି ଦେଇଦେମା, ସବୁ ଗୁଲେଇଦେମା ଭଲ୍ କରି। ତାର୍ ଲାଗି ପରଝନା ରେଡ଼ି କର୍ମା। ପରଝନା ଥି ମୁଇଁ ଦେମି ପଞ୍ଚ ଫୁଟନ୍, ଶୁଖା ମିର୍ଚା, ହିଙ୍ଗୁ ଟିକେ ଦେମା। ଆଉ ଭୁର୍ସିଙ୍ଗା ପତର୍ ଦେମା। ସବୁକେ ଭଲ୍ କରି ଭାଜିଦେମା। ମୋର୍ ଚ୍ୟାନେଲ୍ ଆପଣମାନଙ୍କୁ ଯଦି ଭଲ୍ ଲାଗୁଛେ ବେଲେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, କମେଣ୍ଟ କରୁନ୍। ଦେଖୁନ୍, ପରଝନା ଦେଇଦେଲି, ଏଇଟା ଟିକେ ଫୁଟିଯିବା। ଏଥି ଧନିଆ ପତର୍ ଟିକେ ପକେଇଦେମା। ରେଡ଼ି ହେଇଗଲା ଆମର୍ ଆମ୍ବିଲ। ଆପଣମାନଙ୍କୁ ପସନ୍ଦ ଲାଗୁଛେ ବେଲେ ଲାଇକ୍, କମେଣ୍ଟ କରୁନ୍। ଜୟ ଜଗନ୍ନାଥ, ଜୟ ମା ସମଲେଇ।